Hello, welcome to my YouTube channel AS Soubhagya Official new vlog. ଆପଣମାନଙ୍କୁ ସ୍ୱାଗତ। ଆଜ୍ 17 ମାର୍ଚ୍ଚ ସକାଲର୍ 6 ବଜୁଛେ। ଆଉ ଇଟା ଦେଖିପାରୁଥିବେ, ଏଖନ ସକାଲୁ ଇଟା ନଏଦ୍ ଆଡ଼େ ଆଇଛୁଁ। ନଏଦ୍ ଆଡ଼େ ନିତ୍ୟକର୍ମ କରି ସାରିକିରା, ବ୍ରସ୍ ଫ୍ରସ୍ କରିକିରା, ଇଟା ଦେଖ, ବ୍ରସ୍ ଫ୍ରସ୍ କରିକିରା ନଏଦ୍ ନୁ ଏଖେନ୍ ଘରକେ ଯିବି। ଆଉ ଘରନେ ତାର୍ ବାଦ ତୁମକେ ସେନୁ ଘରକେ ଗଲା ପରେ, ମାନେ ଇଟା ବ୍ରସ୍ ତ କରି ସାରଲୁ, ଏଖେନ୍ ଯିମୁ ଘରକେ। ଏଖେନ୍ ଘରନୁ ଗଲା ବେଲେ ମାନେ ଚାହା ଟିକେ ନିହାତି ଦରକାର, ଚାହା ଟିକେ ପିଇଲେ ଟିକେ ସକାଲୁ ଭଲ୍ ଲାଗ୍ସି ଗାଇସ୍। ପିଲାଲା, ପିଲାଲା, ଚାହା ପିଲାଲା। ଚାମଚଲି ସକାଲୁ ଚା ପିଇବାଟା ଏକଦମ୍ ବଢ଼ିଆ ଲାଗ୍ସି, ଗୁର ଚାହା। ଇଟା ସକାଲର ନାସ୍ତା ଟିକେ ଦେଖ, ଚକେଲ ପିଠା ଆଉ ତାର ସଙ୍ଗେ ଚିନି ଅଛେ। ସକାଲର ନାସ୍ତାଟା କେନ୍ତା ଟିକେ ମୁଡ଼୍ ଟିକେ। तेरी आँखों का अंदाज़ कहता है। ବାଲ୍ ବୁଲେରେ କୁରିରା ଦେଖ, ପେଣ୍ଟିଂ ହେଇଗଲି ନା। ଦେଖ, ଆମର୍ ଗାଁରେ ଦେଖ, ଇଟା ପୁରା ଇଟା ବନ୍ଧା ବାନ୍ଧିଛନ୍, ଇଟା ବନ୍ଧା ବାନ୍ଧିଥିଲେ ଦେଖ, ପୁରା ପାଏନ୍ ପୁରା ଟିଲ୍ ଟିଲ୍ କରୁଥିଲା। ଆଉ ଏଖେନ୍ ଦେଖ, ଇ ପାଏନ୍ କେତେ ଅଟି ଯାଇଛେ ଇଟା, ଦେଖିପାରୁଥିବ ଗାଇସ୍, ପୁରା କେତେ ଲେଖା ପାଏନ୍ ଅଟି ଯାଇଛେ ଇଟା ବ୍ରିଜ୍ ନୁ। ଇଟା ପୁରା ମୁଡ଼େ ଦେଢ଼ ମୁଡ଼ ପାଏନ୍ ହଉଥିଲା, ଏଖେନ୍ ଦେଖିବ ଢୁକି ଯିବ ଇଠାନକେ ହେଲେ, ମାନେ ଅଁଟେ କେନେ ଜଙ୍ଘେ ହେନ୍ତା ହେବା ପାଏନ୍ ଇଟା, ଦେଖିପାରୁଥିବ ଗାଇସ୍। ଆଉ ଇ ପାଏନ୍ଟା ଚାଷ୍ ବାସ୍ କରିଛନ୍, ଲିଫ୍ଟ ପାଏନ୍ରେ ଚଲେଇ ଦଉଛନ୍ ବୋଲେ ପାଏନ୍ଟା ଦାଏଁ ଦାଏଁ ଚୁହି ଦଉଛେ, ଆଉ ପାଏନ୍ଟା ଅଟି ଯାଉଛେ। ମାନେ ଦୁହି ଦି ଅସୁବିଧା ଏଗା। ଚାଷୀ ଭାଇମାନେ ପାଏନ୍ ନି ଦେଲେ ତାକର୍ ଚାଷ୍ ମରିଯିବା, ଆଉ ଯେନ୍ ଆମ ଇ ଅଛନ୍ ମା ମାଉସୀ, ଅଜା, ଆଇ, ଭଉଣୀ ମାନେ, ଯେନ୍ ମାନେ ଅଛନ୍ ଏଇଟା ମାନେ ଭଲ୍ ଟିକେ ଗାଧି ନି ପାରବେ ଖରା ମାସେ ହେଲେ, କେନ୍ତା ତାକର୍ ସ୍ୱାସ୍ଥ୍ୟ ଗୁଟେ ହାନିକାରକ ହେବା କି ନି ହେ ଗାଇସ୍ କହୁଁ। ଆଉ ଚାଷୀ ମାନେ ତାକର୍ ଜମିନ୍ ଥି ପାଏନ୍ ନି ଦେଲେ ଫେର୍ ତାମାନେ ଫେର୍ ଭାସି ଯିବେ। ମାନେ ଚାଷ୍ ଟିକେ କରିକିରା ଦୁଇ ପଇସା ତାମାନେ ପାଉଛନ୍। ହେଲେ ନଦୀର୍ ପାଏନ୍ଟା ପୁରା ମଟର୍ ଲିଫ୍ଟ ପାଏନ୍ ଚଲେଇକିରା ମାନେ ଚାଷ୍ ଜମିନ୍ ଥି ଦେଉଛନ୍। ଆଦେ ଡାଲୁଆ, ବାଦାମ, ମୁଗ୍ ଆଦି ନାନା ପ୍ରକାର ଚାଷ୍ କରିଛନ୍ ଗାଇସ୍। ଦେଖିପାରୁଥିବେ, ଇଟା ବ୍ରିଜ୍‌ର ଇଆଡ଼େ ଛେ ବନ୍ଧା ଠାନେ ଇଟା ବାନ୍ଧିଛନ୍। ଇଟା ଦେଖିପାରୁଥିବ ଇ ଲାଇନ୍‌ଟା ପୁରା, ଆଉ ଇଆଡ଼େ ଫେର୍ ଦେଖ ଗାଇସ୍, ପୁରା ପାଏନ୍ଟା ଟିଲ୍ ଟିଲ୍ କରୁଥିଲା, ଏଖେନ୍ ଦେଖବ ଯେ ପୁରା କେତେ ଅଟିଗଲାନ। ମାନେ ଇନେ ଦୁଇଟା ପାଉଚ୍ ଅଛେ, ଇନେ ଟିକେ ଗାଧି ଯାଉଛେ, ତାର୍ ଉପର ଦି ଗୁଟେ ନୂଆ ଅଛେ, ସେଟା ନାଇଁ ତ ଏଖେନ୍ ପାଏନ୍ ଫୁକ୍ ଅଟିଗଲାନ ଗାଇସ୍। ଆଉ ଦେଖ, ମାନେ ଡ୍ୟାମ୍, ମାନେ ହାତିଆ ନାଲା ଡ୍ୟାମ୍ ନେ ପାଏନ୍ ଥିଲେ ଫେର୍, ମାନେ ପାଏନ୍ ତ ଏଖେନ୍ ତାକର୍ କେନାଲ୍ ଥି ଏତେ ଛାଡ଼ବାର୍ ଇଏ ନି ହେଲେ ଭେଲ୍ ନଦୀ ନୁ ଆସିକିରା ପାଏନ୍ ଟିକେ ଭରତା। ହେଲେ ହାତିଆ ନାଲା ଡ୍ୟାମ୍ ନେ ଏଖେନ୍ ହେନ୍ତା ପାଏନ୍ ନିନ, ଯେନ୍ଟା ଥିଲା ତ ଛାଡ଼ି ଦେଇଥିଲା ହେତେ, ମାନେ କେନାଲ୍ ଇଏ ଥି ତାକ୍ ନି ବାହାରବାର୍ ଗାଇସ୍।